ମଉସା ଜୁହାର। କେଡ଼େ ଆଶାରେ ତମହନିକେ ଆସିଛେଁ ହୋ, ଇଟା ମାକି କାଲକେ ଆମର୍ ଘରକେ ଟିକେ ଯିବ ତ। ସେ ଘର ଛୁଆଁ ଆଜବେଷ୍ଟର ଦୁଇ ଚାର୍ ଖଣ୍ଡ ଆନିଛେଁ ତ, ବୋଇଲେ ହେଟା ଟିକେ ଛାଇଁ ଛୁଆଁ ଦେମା ବୋଲଛେଁ ହୋ। ହଏ ଯେ, ଶୁନ ତ କଥାଟେ। ଫେର୍ କାଏଁ କଥାଟେ ହୋ? ଆଇବ ତ ଟିକେ ଛାଇଁ ଛୁଆଁ ଦେମା, ମୁଇଁ ଫେନ୍ ତମର ବେଲକେ ନି ଆସେଁ। ତମେ ମାନେ ଟିକେ ସହଯୋଗ ନାଇଁ କରବ ବୋଇଲେ ଆର୍ କିଏ କରବା ହୋ? ଆଏଁ? ହଉ, ହଉ, ଯିମା ତେନେ। ହଁ ବୋ ଟେମକୁଡୁ, କାଲକେ ଆମର୍ ଘରକେ ଟିକେ ଆସବୁ ବୋ। ଇ ବୁଆ, କାହିଁ ଯିମି ବୋ ଭେନେଇ? ତୁଇ ତ ଜାନୁଛୁ ବର୍ଷା ଦିନ ଆସିଗଲାନ ବୋଇଲେ ଆଜବେଷ୍ଟର ଦୁଇ ଚାର୍ ଖଣ୍ଡ ଆନିଛେଁ ତ ହେଟା ଟିକେ ଛାଇଁ ଦେମା ବୋ। ଠିକ୍ ଅଛେ, ହଉ ଆଇବୁ ତେନେ, ଠକା ଠକି ନି କରବୁ ହେଲା। ମାମୁଁ ଘରେ ନି ନ କାଁ ବୋ? ମାମୁଁ ଘରେ ଥିବେ ରେ, ଭଲସେ ଡାକଲେ ସିନେ ଶୁନବେ। ହଏ ହୋ ମାମୁଁ। ଏ ହୋ ନା ଘୁନା, ଶୁଏ ନାଇଁ ଦିଅ କାଁ ଟିକେ। ଏ, ଆଜବେଷ୍ଟର ଦୁଇ ଚାର୍ ଖଣ୍ଡ ଆନିଛେଁ ହୋ, କାଲକେ ଟିକେ ଆସବ, ମନାମୁନି ନି କରବ, ଛାଇଁ ଦେମା ଟିକେ। ଓହୋ, ହେଟା ଗୁଟେ କଥା କାଁ ହୋ, ହେଥିଲାଗି ଗୁଟେ ଚିନ୍ତା କରୁଛ, ମୁଇଁ କାଲକେ ସକାଲୁ ପହଞ୍ଚି ଯାଉଛେଁ। ହଏ ରେ ବୁଠି, କେନ୍ତା ବୋ, କେହି ନାଇଁ ଆଇବାର୍ ଯେ ଆମେ କେନ୍ତା କରି ଘର୍ ଛାଇମା? ହେ, ଛାଡ଼ ବୋ ତୋର୍ କଥା, ଆଜିକାଲି କାହାର ଅସୁବିଧା ବେଲେକେ କେହି ନାଇଁ ଆସନ୍, ବୁଝଲୁ? ନାଇଁ ବୋ, ଆସିଥିତେ, ମୁଇଁ ଉଧାରୀ ଡାକଲି ବୋଲି ନି ଆସଲେ। ହେଥିଲାଗି କାଲକେ ଭୁଜି ଭୁଜାଟେ ଦେମି ପଛେ ଆର୍ ଡାକମି, ଆର୍ କାଁ କରବୁ? ଆଜିର୍ ସଭାଟା ଏଥିଲାଗି ଡକେଇଛେଁ ଯେ କାଲକେ ଆମର୍ ଘରେ ଆଜବେଷ୍ଟର ଟିକେ ଛାଇମା, ସଭେ ଆସବ, ଟଙ୍କା 1000 ଲେଖେନ୍ ନେବ, ଆର୍ କୁକରା ଚାର୍ ପଟ୍ ପିଟମି, ହେଟା ଖାଇବ। ଆର୍ ତାର୍ ସାଙ୍ଗେ ବିୟର ବି ଝନେକେ ଚାରଟା ଲେଖେନ୍ ଦିଆଯିବା। ଆର୍ ଯିଏ ମଦ ନାଇଁ ପିଏ, ତାହାକେ ପାଉଚ୍ 30-40ଟା ଲେଖେନ୍ ଦିଆଯିବା। ସଭେ ଆସବ ହେଲା, ଡେରି ନାଇଁ କରବ, ସକାଲୁ ସକାଲୁ ପହଞ୍ଚିବ ବୋ। ହଏ ବୋ, କାଇଚେ ନାଇଁ ଦିଶବାର ଯେ କୁକରା ପରେ ଆନିଛୁ? କାହିଁର୍ କୁକରା ଆର୍ କାହିଁର୍ ଆଜବେଷ୍ଟର ରେ? ମୁଇଁ ତ ଚେକ୍ କରୁଥିଲି, ନିଜର୍ ପରା ପାଟ୍ କର୍ ଲୁକ, ଅସୁବିଧା ବେଲେ ନିଜର୍ କି ଖାଇଲା ବେଲେ ନିଜର୍ ବଲି କରି। କାଲି ଅସୁବିଧା ବେଲେ ଉଧାରୀ ଡାକଲି ଯେ କେହି ନାଇଁ ଆସଲ। ଆର୍ ଆଝି କୁକରା ପିଟମି ବନି ଯେ ବୁଆ ଗୋ, ଛୁଆନୁ ବୁଢ଼ା ତକ୍ ସବ୍ ହାବଡ଼ି ଆଇଛନ୍। ଲେକିନ୍ ଇନୁ ଗୁଟେ ଶିକ୍ଷା ମିଲଲା ଯେ ଖାଇଲା ବେଲକେ ସଭେ ନିଜର୍ ଆର୍ ବାକି ଟାଇମରେ ସଭେ ପରର୍। ଖ, କୁକରା ବିୟର ଖାଇ ଆଇଛନ୍, କୁକରା ବିୟର ତ ଦୂରର୍ କଥା, ପାନ୍ ଢୁକାଟେ ବି ନାଇଁ ମିଲେ।